ନମସ୍କାର, ଆମର୍ କୁକିଂ ଚ୍ୟାନେଲ୍ ଆମ ରନ୍ଧା ଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ କ୍ରିସ୍ପି ଚିଲି ପଣସର ଇ ରେସିପି। ଆଉ ଇ ରେସିପିକେ ଇ ପ୍ରୋସେସରେ ଆପଣମାନେ ଥରେ ବନେଇକି ପୁରା ପରିବାର ଏନ୍ଜୟ କରୁନ୍। ଦେଖିବେ, ଛୋଟ ନୁ ବଡ଼ ସମସ୍ତଙ୍କେ ଇ ଚିଲି ପଣସର ରେସିପି ବହୁତ ହି ପସନ୍ଦ ହେବା। ଆଉ ଟିକେ ବି ଯଦି ରେସିପି ଆପଣମାନକେ ପସନ୍ଦ ଆଉଛେ, ତାହେଲେ ଲାଇକ୍, ସେୟାର ତ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧା ଘର ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ପାଖରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିକି ଅଲ୍‌ରେ କ୍ଲିକ୍ କରିଦେବେ। ଏନ୍ତା ଟେଷ୍ଟି ଆଉ କ୍ରିସ୍ପି ଚିଲି ପଣସ ବନାବାର ଲାଗି ଆପଣମାନେ ଭିଡିଓକେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଡେରି ନାଇଁ କରିକି ଆଜିର ଇ କ୍ରିସ୍ପି ଟେଷ୍ଟି ଚିଲି ପଣସର ରେସିପି ଆରମ୍ଭ କର୍ମା। ତ ଫାର୍ଷ୍ଟ ମୁଇଁ ଆପଣମାନକେ କହି ଦଉଛେଁ, ପଣସକେ ଭଲ୍ କରି କାଟିକି ଟିକେ ଧୁଇ ଦେବେ। ଧୁଇ ସାରଲା ପରେ ପ୍ରେସର କୁକରରେ ଟିକେ ପାଏନ୍ ଦେଇକି ସବୁ ପଣସ କଟାକେ ଟ୍ରାନ୍ସଫର କରିଦେବେ ଆଉ ହଲ୍ଦି ଟିକେ, ନୁନ୍ ଟିକେ ଦେଇଦେବେ। ପ୍ରେସର କୁକରର ଲିଡ୍ ବନ୍ଦ କରିକି ମିଡିୟମ ଫ୍ଲେମ୍‌ରେ ଗୁଟେ ହୁଇସିଲ୍ ଆଇବାର୍ ତକ୍ ୱେଟ୍ କରବେ। ତ ଇନେ ଆପଣମାନକେ ମୁଇଁ କହି ଦଉଛେଁ, ଇଟା ମୁଇଁ ଆଗରୁ ସିଝେଇକି ରେଡି କରି ଦେଇଥିଲି। ତ ପଣସ ସିଝା ବି ରେଡି ହେଇଯାଇଛେ ଆଉ ଇ ସାଇଜରେ ମୁଇଁ କାଟିକି ବି ରେଡି କରି ଦେଇଛେଁ। ଆପଣମାନେ ଆପଣଙ୍କର ମନ ପସନ୍ଦ ହିସାବରେ ଛୋଟ ସାଇଜ କି ଟିକେ ବଡ଼ କରିକି ବି କାଟିକି ୟୁଜ୍ କରିପାରବେ। ପଣସ ସିଝା, କଟାକଟି ସବୁ ରେଡି ହେଇଯାଇଛେ। ତ ଏବେ ଆମେ ବାକି ଜିନିଷ ସବୁ ଆଡ୍ କରିଦମା। ଫାର୍ଷ୍ଟ ଇନେ ମୁଇଁ ସ୍ୱାଦ ଅନୁସାରେ ଟିକେ ନୁନ୍ ଦେଇ ଦଉଛେଁ। ଆଉ ମନେ ରଖିବେ, ପଣସ ସିଝାଲା ବେଲେ ବି ନୁନ୍ ଟିକେ ଦେଇ ଦେଇଥିଲି, ତ ଆପଣମାନେ ବି ସେ ଦେଖିକି ଟିକେ ନୁନ୍ ୟୁଜ୍ କରବେ। ତାର୍ ସାଙ୍ଗେ ସାଙ୍ଗେ ଇନେ ଦେଇ ଦଉଛେଁ, ରେଡ୍ ଚିଲି ପାଉଡର ଟିକେ ଦେଇ ଦଉଛେଁ। ସିଝାଲା ବେଲେ ମୁଇଁ ହଲ୍ଦି ପାଉଡର ଦେଇଥିଲି, ତ ଏବେ ମୁଇଁ ଆଉ ହଲ୍ଦି ପାଉଡର ୟୁଜ୍ ନାଇଁ କରବାର୍। ଇନେ ମୁଇଁ ଦେଇ ଦଉଛେଁ ଅଧା ଚାମଚରୁ କମ୍ ଟିକେ ଦେଇ ଦଉଛେଁ ଜିରା ପାଉଡର, ଆଉ ଅଧା ଚାମଚରୁ ଆଉ ଟିକେ କମ୍ ଦେଇ ଦଉଛେଁ ଇନେ ଧନିଆ ପାଉଡର। ତାର୍ ସାଙ୍ଗେ ଦେଇ ଦଉଛେଁ ଚିକେନ ମସଲା ପାଉଡର ଦେଇ ଦଉଛେଁ ଅଧା ଚାମଚରୁ ବି କମ୍, ଦେଖିକି ଆପଣମାନେ ଜାଣିପାରୁଥିବେ। ଆଉ ଟିକେ ମୁଇଁ ଦେଇ ଦଉଛେଁ ଗରମ ମସଲା ପାଉଡର। ତାରପରେ ଇନେ ମୁଇଁ ଆଡ୍ କରି ଦଉଛେଁ ଛୋଟ ଚାମଚରେ 2 ଚାମଚ ପାଖାପାଖି କଶ୍ମୀରୀ ରେଡ୍ ଚିଲି ପାଉଡର, ଆଉ କଲର ବହୁତ ହି ବଢ଼ିଆ ଆଏବା। ତ ଇନେ ଛୋଟ ଚାମଚରେ 2 ଚାମଚ ପାଖାପାଖି ମୁଇଁ ଦେଇ ଦଉଛେଁ କଶ୍ମୀରୀ ରେଡ୍ ଚିଲି ପାଉଡର, ଆଉ 1 ଚାମଚ ଇନେ ଦେଇ ଦଉଛେଁ ଅଦା ଆଉ ରସୁଣକେ ମୁଇଁ ଏନ୍ତା ଟିକେ କୁଟିକି ନେଇଯାଇଥିଲି। ଆପଣମାନେ ବି ଫ୍ରେଶ୍ ଅଦା ଆଉ ରସୁଣକେ ଏନ୍ତା କୁଟିକି ଆଡ୍ କରବେ, ଦେଖିବେ ବହୁତ ହି ବଢ଼ିଆ ଟେଷ୍ଟ ଆଏବା। ତ ଏବେ ଏତ୍କି ଡ୍ରାଇ ମସଲା ସବୁ ଦେଇ ସାରଲା ପରେ ଆମେ ଇନେ ଦେଇଦେମା 4 ଚାମଚ ପାଖାପାଖି ମୁଇଁ ଦେଇ ଦଉଛେଁ ଇନେ କର୍ନଫ୍ଲୋର। କର୍ନଫ୍ଲୋର 4 ଚାମଚ ନେଇଥିଲି, ତ ମୁଇଁ 4 ଚାମଚ ମଇଦା ଆଡ୍ କରି ଦଉଛେଁ। ଆପଣମାନେ ପଣସକେ ଦେଖିକି ୟୁଜ୍ କରବେ ଇ ସବୁ ଜିନିଷ। କର୍ନଫ୍ଲୋର ଆଉ ମଇଦା ଦେଇ ସାରଲା ପରେ ଆମେ ହାତ ସାହାଯ୍ୟରେ ଭଲ୍ କରି ଟିକେ ମିକ୍ସ କରିଦେମା। ଏନ୍ତା ଟିକେ ମିଶେଇ ଦେଇ ସାରଲା ପରେ ଯଦି ପାଏନ୍ ଦରକାର ପଡୁଛେ, ତାହେଲେ ଆପଣମାନେ ପାଏନ୍ ୟୁଜ୍ କରବେ। ତ ଇନେ ମୁଇଁ 3ରୁ 4 ଚାମଚ ପାଖାପାଖି ପାଏନ୍ ଦେଇ ଦଉଛେଁ। ପାଏନ୍ ଦେଇ ସାରଲା ପରେ ଆଉ ଥରେ ଆମେ ଭଲ୍ କରି ଟିକେ ମିଶେଇ ଦେମା। ତ ଇନେ ଦେଖିକି ଜାଣି ପାରୁଥିବେ, ସବୁ ଜିନିଷ ପୁରା ବହୁତ ଭଲ୍ କରି ମୁଇଁ ମିଶେଇ ଦେଇଛେଁ ଆଉ ପଣସର ଏଇ ମିକ୍ସଚରଟା ରେଡି ହେଇଯାଇଛେ। ତ ଚାଲୁନ୍, ଏବେ ଆମେ ଇତାକେ ସାଇଡ୍ କରିକି ରଖିଦେମା। ଏବେ ଆମେ ଯିମା ନେକ୍ସଟ ପ୍ରୋସେସ୍‌କେ। ଏବେ ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ, ଛାଣବାର୍ ପ୍ରୋସେସ୍‌କେ ଆମେ ଆରମ୍ଭ କର୍ମା। ତ ତେଲ୍ ବି ବହୁତ ଭଲ୍ ଭାବରେ ଗରମ ହେଇଯାଇଛେ ଆଉ ମିଡିୟମ ଫ୍ଲେମ୍‌ରେ ମୁଇଁ ରଖିଦେଇଛେଁ, ବିଲକୁଲ ବି ହାଇ ଫ୍ଲେମ୍‌ରେ ନାଇଁ ରଖିବେ, ଲୋ ଟୁ ମିଡିୟମ ମଝିରେ ରଖିକି ଫ୍ଲେମ୍‌କେ ଆପଣମାନେ ଛାଣବାର୍ ପ୍ରୋସେସ୍‌କେ ଆରମ୍ଭ କରବେ। ତ ଆମେ କେୟାରଫୁଲି ସବୁ ପଣସକେ ଏନ୍ତା ଡ୍ରପ୍ କରିଦେମା ତେଲ୍‌ରେ। ତ ଦେଖିପାରୁଥିବେ, କଢ଼େଇରେ ଯେତ୍କି ଧରି ପାରବା ସେ ହିସାବରେ ଆପଣମାନେ ଡ୍ରପ୍ କରିଦେବେ ସବୁ ପଣସ। ଆଉ ଇନେ ଦେଖେଇ ଦଉଛେଁ ମୁଇଁ ଆପଣମାନକେ, ସବୁ ପଣସ ସବୁ ତେଲ୍‌ରେ ଡ୍ରପ୍ କରି ସାରଲା ପରେ ଆମେ 1 ମିନିଟ୍ ଏନ୍ତା ଛାଡ଼ିଦେମା। ତାର୍ ପରେ ଆମେ ଚାରିଆଡ଼ୁ ଉଲ୍ଟା ପୁଲ୍ଟା କରିକି ଲାଇଟ୍ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଆମେ ଛାଣିଦେମା। ତ ଇନେ ଦେଖେଇ ଦଉଛେଁ ମୁଇଁ ଆପଣମାନକେ, ଚାରିଆଡ଼ୁ ଭଲ୍ କରି ଉଲ୍ଟା ପୁଲ୍ଟା କରିଦେଇଛେଁ ଆଉ ପୁରା ବହୁତ ବଢ଼ିଆ କଲର୍ ବି ପଲେଇ ଆସିଛେ। ଆଉ ଇନେ ଗୁଟେ ବ୍ୟାଚ୍ ବି ରେଡି ହେଇଯାଇଛେ, ଦେଖିପାରୁଥିବେ ଆପଣମାନେ। ପାଖରୁ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆପଣମାନେ ଏନ୍ତା ବି ପଣସକେ ଛାଣିକି ଗରମା ଗରମ ଖାଇପାରବେ। ତ ଦେଖିପାରୁଥିବେ, କଲର୍ ବି ବହୁତ ହି ବଢ଼ିଆ ପଲେଇ ଆସିଛେ ଆଉ ବହୁତ ଭଲ ଭାବରେ ଛାଣିକି ରେଡି ହେଇଯାଇଛେ। ତ ଚାଲୁନ୍, ସବୁ ପଣସକେ ଆମେ ବାହାର କରିଦେମା। ତ ଇନେ ଦେଖିପାରୁଥିବେ ଆପଣମାନେ, ବହୁତ ହି ସୁନ୍ଦର ଦେଖାଯାଉଛେ। ଏନ୍ତା ସେମ୍ ପ୍ରୋସେସରେ ଆମେ ଆଉ ଗୁଟେ ବ୍ୟାଚ୍ ବି ରେଡି କରିଦେମା ଛାଣିକି। ତ ଇ ପଣସକେ ଛାଣିକି ବାହାର କରି ସାରଲା ପରେ ଆମେ ଗୁଟେ ପ୍ଲେଟ୍‌କେ ଟ୍ରାନ୍ସଫର କରିଦେମା। ତ ଆଉ ଗୁଟେ ସେକେଣ୍ଡ ବ୍ୟାଚ୍ ବି ରେଡି ହେଇଯାଇଛେ। ତ ଚାଲୁନ୍, ଇ ସବୁ ପଣସକେ ଆମେ ତେଲରୁ ବାହାର କରିକି ପ୍ଲେଟ୍‌ରେ ସାଇଡ୍ କରିକି ରଖିଦେମା। ପଣସ ସବୁକେ ତ ଛାଣିକି ମୁଇଁ ରେଡି କରିକି ରଖିଦେଇଛେଁ। ତ ଏବେ ଆମେ ଯିମା ନେକ୍ସଟ ପ୍ରୋସେସ୍‌କେ। ଆଉ ଥରେ ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ ଆଉ ଇନେ ଆଉ ଗୁଟେ ଅଲଗା କଢ଼େଇ ମୁଇଁ ଗରମ ହେବାର୍ ଲାଗି ରଖିଦେଇଥିଲି। କଢ଼େଇ ବି ହାଲକାରେ ଗରମ ହେଇଯାଇଛେ ଆଉ ଫ୍ଲେମ୍‌କେ ମୁଇଁ ରଖିଦେଇଛେଁ ଲୋ ଟୁ ମିଡିୟମ୍ ମଝିରେ। ଏବେ ଆମେ ତେଲ୍ ଆଡ଼୍ କରିଦେମା। 1 ଚାମଚ ଇନେ ମୁଇଁ ତେଲ୍ ଦେଇ ଦଉଛେଁ। ତେଲ୍‌କେ ଟିକେ ହାଲକାରେ ଆମେ ଗରମ ହେବାର୍ ଲାଗି ଛାଡ଼ିଦେମା। ତେଲ୍ ଯେତେବେଲେ ଟିକେ ଗରମ ହେଇ ଆସ୍‌ବା, ତ ଇନେ ମୁଇଁ ଆଡ଼୍ କରି ଦଉଛେଁ ଅଦା, ରସୁଣ, କଞ୍ଚା ଲଙ୍କା। ରସୁଣକେ ମୁଇଁ ଏନ୍ତା ସ୍ଲାଇସ୍‌ରେ ଟିକେ ପତଲା ପତଲା କରିକି କାଟି ଦେଇଛେଁ, ଦେଖିପାରୁଥିବେ ଆପଣମାନେ। ଆଉ ଅଦାକେ ମୁଇଁ ଗ୍ରେଟ୍ କରିଦେଇଥିଲି। ତ ଅଦା, ରସୁଣ, କଞ୍ଚା ଲଙ୍କାକେ ଆଡ଼୍ କରି ସାରିଲା ପରେ ଆମେ କିଛି ସେକେଣ୍ଡ ଭାଜିଦେମା। ଫ୍ଲେମ୍‌କେ ପୁରାପୁରି ଲୋରେ ମୁଇଁ ରଖିଦେଇଛେଁ, ଆପଣମାନେ ବି ଫ୍ଲେମ୍‌କେ ପୁରାପୁରି ଲୋରେ ରଖିଦେବେ। ତାର୍ ପରେ ବାକି ଜିନିଷ୍ ସବୁ ଆଡ଼୍ କରିଦେବେ। ତ ଇନେ ମୁଇଁ ଆଉ ପିଆଜ ଆଡ଼୍ କରିଦଉଛେଁ। ପିଆଜକେ ଏନ୍ତା ଟିକେ ବଡ଼ ବଡ଼ ସାଇଜ୍‌ରେ କାଟିଦେବେ। ପିଆଜ ଆଡ଼୍ କରି ସାରିଲା ପରେ ଇନେ ମୁଇଁ କ୍ୟାପ୍ସିକମ୍ ବି ଆଡ଼୍ କରି ଦଉଛେଁ। ଆଉ କ୍ୟାପ୍ସିକମ୍‌କେ ବି ଇ ସାଇଜ୍‌ରେ ମୁଇଁ କାଟିକି ନେଇଯାଇଛେଁ, ଦେଖିପାରୁଥିବେ ଆପଣମାନେ। ପିଆଜ ଆଉ କ୍ୟାପ୍ସିକମ୍ ପକେଇ ସାରିଲା ପରେ ଆମେ 1 ମିନିଟ୍ ପାଖାପାଖି ଆମେ ଭାଜିଦେମା ହାଇ ଫ୍ଲେମ୍‌ରେ। ପିଆଜ ଆଉ କ୍ୟାପ୍ସିକମ୍ ଟିକେ ହାଲକାରେ ଭାଜି ହେଇଗଲା ପରେ ଇନେ ମୁଇଁ ଟମାଟୋ ଆଡ଼୍ କରି ଦଉଛେଁ। ଆଉ କଲରଫୁଲ୍ ଦେଖାଯିବାର୍ ଲାଗି ଦେଖିପାରୁଥିବେ, ଟମାଟୋର ଟିକେ ତାର୍ ମଞ୍ଜିଟା ମୁଇଁ ବାହାର କରିଦେଇଛେଁ ଆଉ ଏନ୍ତା ଇ ହିସାବରେ ମୁଇଁ କାଟିକି ଆଡ଼୍ କରି ଦଉଛେଁ। ଆପଣମାନେ ବି ଏନ୍ତା କାଟିକି ଟିକେ ଆଡ଼୍ କରବେ, ଦେଖବାର୍ ଲାଗି ବି ବହୁତ ସୁନ୍ଦର ଦେଖାଯିବା ଆଉ ଖାଇବାର୍ ଲାଗି ବି ବଢ଼ିଆ ଲାଗ୍‌ବା। ତ ଟମାଟୋ ଆଡ଼୍ କରି ସାରିଲା ପରେ ଆମେ ଆଉ କିଛି ସେକେଣ୍ଡ ଭାଜିଦେମା ହାଇ ଫ୍ଲେମ୍‌ରେ। ଏ ସବୁ ଜିନିଷ୍ ହାଲକାରେ ଭାଜି ହେଇଯାଇଛେ, ତ ଏବେ ଆମେ ସସ୍ ସବୁ ଆଡ଼୍ କରିଦେମା। ସସ୍‌ରେ ଫାର୍ଷ୍ଟ ଇନେ ମୁଇଁ ଦେଇ ଦଉଛେଁ ଟମାଟୋ ସସ୍, 2 ଚାମଚ ପାଖାପାଖି ମୁଇଁ ବଡ଼ ଚାମଚରେ 2 ଚାମଚ ଟମାଟୋ ସସ୍ ଆଡ଼୍ କରି ଦଉଛେଁ। ତା ସାଙ୍ଗେ ରେଡ୍ ଚିଲି ସସ୍ ଆଡ଼୍ କରି ଦଉଛେଁ 1 ଚାମଚ, ଆଉ 1 ଚାମଚ ଇନେ ସୋୟା ସସ୍ ଆଡ଼୍ କରି ଦଉଛେଁ। ଏତ୍କି ସସ୍ ଦେଇ ସାରିଲା ପରେ ଆମେ ଭଲ୍ କରି ଆଉ ଟିକେ ମିଶେଇ ଦେମା ଆଉ ଫ୍ଲେମ୍‌କେ ରଖିଦେମା ମିଡିୟମ୍ ଫ୍ଲେମ୍‌ରେ। ମିଡିୟମ୍ ଫ୍ଲେମ୍‌ରେ ରଖିକେ 1 ମିନିଟ୍ ପାଖାପାଖି ଆମେ ଟିକେ ଏନ୍ତା କୁକ୍ ହେବାର୍ ଲାଗି ଛାଡ଼ିଦେମା। 1ରୁ 2 ମିନିଟ୍ ଆମେ ସସ୍ ସବୁକେ ଭଲ୍ କରି ଭାଜିଦେମା। ତ ଇନେ 1ରୁ 2 ମିନିଟ୍ ପାଖାପାଖି ହେଇଯାଇଛେ, ସବୁ ସସ୍ ସବୁ ବି ଟିକେ ଭଲ୍ କରି ପୁରା କୁକ୍ ହେଇଯାଇଛେ। ତ ଏବେ ଆମେ ଇନେ ଆଡ଼୍ କରିଦେମା କର୍ଣ୍ଣଫ୍ଲୋରର ମିକ୍ସଚର୍। ତ ଦେଖିପାରୁଥିବେ, ଇନେ 1 ଚାମଚ କର୍ଣ୍ଣଫ୍ଲୋରରେ 2ରୁ 3 ଚାମଚ ପାଏନ୍ ଦେଇକି ମୁଇଁ ଏନ୍ତା ଭଲ୍ କରି ମିକ୍ସ କରି ଦେଇଥିଲି, ଆଉ ସେ ମିକ୍ସଚର୍‌କେ ଆମେ ଇନେ ଆଡ଼୍ କରିଦେମା ଏଇ ପଏଣ୍ଟରେ। କର୍ଣ୍ଣଫ୍ଲୋର ଏଇ ମିକ୍ସଚର୍‌ଟା ଦେଇ ସାରିଲା ପରେ ଆମେ ଆଉ ଥରେ ଭଲ୍ କରି ମିଶେଇ ଦେମା ଆଉ ମିଡିୟମ୍ ଫ୍ଲେମ୍‌ରେ ରଖିକି ଟିକେ କୁକ୍ ହେବାର୍ ଲାଗି ଆମେ ଛାଡ଼ିଦେମା। ତ ଇନେ 1 ମିନିଟ୍ ପାଖାପାଖି କୁକ୍ ହେଇ ସାରିଲା ପରେ ଆଉ ଟିକେ ମତେ ପାଏନ୍ ଦରକାର ହଉଛେ, ତ ମୁଇଁ ଇନେ 3ରୁ 4 ଚାମଚ ପାଖାପାଖି ପାଏନ୍ ଟିକେ ଆଡ଼୍ କରି ଦଉଛେଁ। ପାଏନ୍ ଦେଇ ସାରିଲା ପରେ ଆଉ 1 ମିନିଟ୍ ଆମେ ଲୋ ଟୁ ମିଡିୟମ୍ ମଝିରେ ରଖିକି ଟିକେ କୁକ୍ ହେବାର୍ ଲାଗି ଛାଡ଼ିଦେମା। 1 ମିନିଟ୍ ପାଖାପାଖି ହେଇଯାଇଛେ ଆଉ ଏଇ ସସ୍‌ର ମିକ୍ସଚର୍‌ଟା ସବୁ ରେଡି ହେଇଯାଇଛେ। ତ ଚାଲୁନ୍, ଏବେ ଆମେ କାଣା କର୍ମା, ଯେନ୍ ଛାଣିକି ରେଡି କରିକି ରଖିଥିଲୁ, ସେ ପଣସ ସବୁକେ ଆଡ଼୍ କରିଦେମା। ସବୁ ପଣସ ଦେଇ ସାରିଲା ପରେ ଆମେ ଚାରିଆଡ଼ୁ ପୁରା ଭଲ୍ କରି ମିଶେଇ ଦେମା। ତ ଇନେ ଦେଖିପାରୁଥିବେ ଆପଣମାନେ, ଚାରିଆଡ଼ୁ ଭଲ୍ କରି ମୁଇଁ ମିଶେଇ ଦେଇଛେଁ। ମିଶେଇ ଦେଇ ସାରିଲା ପରେ ଲୋ ଫ୍ଲେମ୍‌ରେ ଆମେ ଟିକେ 1 ମିନିଟ୍ ଆମେ ଏନ୍ତା ଛାଡ଼ିଦେମା ଟିକେ କୁକ୍ ହେବାର୍ ଲାଗି। ଆଉ 2 ମିନିଟ୍ ପାଖାପାଖି ହେଇଯାଇଛେ ଆଉ ବହୁତ ଭଲ୍ ଭାବରେ ସବୁ ପଣସରେ ସସ୍ ସବୁ କୋଟ୍ ହେଇଯାଇଛେ। ତ ଚାଲୁନ୍, ଏବେ ଆମେ ଫ୍ଲେମ୍ ଅଫ୍ କରିଦେମା। ଅଫ୍ କରି ସାରିଲା ପରେ ଆମେ କଟା ଧନିଆ ପତର ଟିକେ ଉପରୁ ଦେଇଦେମା। କଟା ଧନିଆ ପତର ଦେଇ ସାରିଲା ପରେ ହାଲକାରେ ଆମେ ଟିକେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ଆମେ କଭର କରିକି 2ରୁ 3 ମିନିଟ୍ ଏନ୍ତା ଛାଡ଼ିଦେମା। 2 ମିନିଟ୍ ପରେ କଭର ଖୋଲିକି ମୁଇଁ ଆପଣମାନକେ ଦେଖେଇ ଦଉଛେଁ, ପୁରା ବହୁତ ହି କ୍ରିସ୍ପି ଟେଷ୍ଟି ଚିଲି ପଣସ ରେଡି ହେଇଯାଇଛେ। ଆଶା କରିବି ଆପଣମାନକେ ଆଜିର ଏଇ ରେସିପି ନିହାତି ଭାବରେ ପସନ୍ଦ ହେଇଥିବା। ଆଉ ଟିକେ ବି ଯଦି ଆଜିର ଏଇ ରେସିପି ପସନ୍ଦ ହେଇଥିଲେ ଲାଇକ୍, ସେୟାର ତ ନିହାତି କରିବେ। ଚ୍ୟାନେଲରେ ଯଦି ନୂଆ ଅଛନ୍, ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ପାଖରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିକି ଅଲ୍‌ରେ କ୍ଲିକ୍ କରିଦେବେ। ଦେଖିଲେ ନା, ବହୁତ ହି ଟେଷ୍ଟି ରେଡି ହେଇଛେ। ତ ଛୋଟ ନୁ ବଡ଼ ସମସ୍ତଙ୍କେ ଏଇ ରେସିପି ପସନ୍ଦ ହେବା। ତ ଭିଡିଓକେ ଆପଣମାନେ ପ୍ରଥମରୁ ଶେଷ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ତ ଆପଣମାନେ ବି ଏନ୍ତା କ୍ରିସ୍ପି ଟେଷ୍ଟି ଚିଲି ପଣସ ବନେଇକି ପୁରା ପରିବାର ଏନ୍ଜୟ କରୁନ୍। ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି ଟେଷ୍ଟି ସୁଆଦିଆ ରେସିପି ନେଇକି ଆପଣମାନଙ୍କର ସଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.